Zombie apocalypse. Fancy ସାମାନ ବି ମିଲସି। ତ ଏନେ ଦେଖୁନ୍, ସବୁ ପ୍ରକାର ଜିନିଷ ଅଛେ। ଜିରା ମସଲା ନିକେ ଯାଉଁ। ସୋରଷୋ କେଜି 80 ଟଙ୍କା। ଆଉ ଲେସୁନ? ଲେସୁନ ପାଏ 20, ଏଟା ବଲେ 80। ଆଉ ଶୁଖା ମିର୍ଚା? ଶୁଖା ମିର୍ଚା ପାଏ 50। ପାଏ। କେଜି। ହେଇଗଲା। ସାମାନ ମାନେ ଏନେ ରଖିଦେଇଥୁଁ ଆଉ ଧୁଗା ମାନେ ଆଡ଼େ ପଚରେ ଯିମା। ତେତେଲ କେଜି କେତେ? 60 ଇଆଡ଼ଟା, ଇଆଡ଼େ 80। ଆଉ ଏଇ ବାଦାମ? ହଁ। ଆଉ ଏଇଟା? ଚେରି ମୁଲି ଉଷ ବି ମିଲୁଛେ ସବୁ ପ୍ରକାର। ଦେଖୁନ୍। କେନୁ ଆସିଛନ୍ ଆଜ୍ଞା? ଜାମଗାଁ। ଜାମଗାଁ। ତ ଏଇଟା କାଁ କାଁ ତୁମର ମେଡିସିନ ମାନେ? ଚେରି ମୁଲିଟା? ଦେଖୁନ୍, ସବୁ ପ୍ରକାର ଏଟା ମିଲୁଛେ ଏଠାନେ, ପେଟ୍ ଗରମ, ଖାସି, ଧାତୁ। ତ ଇଆଡ଼େ ସବୁ ସାମାନ ମିଲସି, ମୁନା ବି ମିଲୁଛେ ଏଠାନେ। ମୁନା, ଖଲିଦନା। ତ ଖଲିଦନା ବାଲା ତ ନାଇଁ ନ ଏଠାନେ, ଫେର୍ ବି ପଚରାମା, ଅଟକୁ ଆଉ କେଡ଼େ ପଚରଉଥମା। ଭୁଆ କେନ୍ଟା କେତେ ଟଙ୍କା ଲେଖାନ୍, କେନ୍ଟା କେତେ ରେଟ୍ ଲେଖାନ୍ କହ। ଏଇଟା ପଲ୍ଲା କେତେ ଏଟା? ପଲ୍ଲା ଏଟା 300। 300। ଦୁଇଟା କେ? ଆଉ ଭୁଗା ମାନେ? ଭୁଗା ଏଟା ଯୁଡ଼େକେ 120। ଦୁଇଟା କେ 120। ହଁ, ଆଉ କେନ୍ଟା କେନ୍ତା ଦେଖୁଁ। ଏଇଟା? ଏଟା 80। ଦୁଇଟା କେ 80। ଆଉ କୁଲା? କୁଲା ଗୁଟେ କେ 100। ଆଉ ଇ ଡଲା? 300। ଗୁଟେ କେ 300। ବିହା ସିଜନ ମାନେ ପଲେଇ ଆସଲାନ ତ ହେଥିର୍ଲାଗି ବହୁତ ରେଟ୍ ମାନେ କହୁଛନ୍। ବିହା ସାମାନ ବି ସବୁ ମିଲସି। ଆଗକେ ପଲେଇ ଯାଉଁ, କଂସା ପିତଲ ମାନେ ସବୁ ବି ଅଛେ, ଦେଖମା। ତ ଲାଗିଛେ। ଗରିଆ, ବାଲଟିନ୍, ସବୁ ପୂଜା ସାମାନ ବି ମିଲୁଛେ, ସବୁ ଭେରାଇଟିର। ଏଟା ଗାଡ଼ି ଷ୍ଟାଣ୍ଡ ବି ର ଅଛେ, ଆଉ ଗରିଆ ସାମାନ ମାନେ ଦେଖମା ଯୋଉ ବାଲଟିନ୍, ରଙ୍ଗ, ପିତଲ ସବୁ। ତାପରେ ଯିମା ଆମେ ଗୋରୁ ବଜାର କେ। ଦେଖୁନ୍, ଛେଲ୍ ମାନେ ବି ଘିନି କରି ଆନୁଛନ୍, ମେଢି, ମେଣ୍ଢା, ମେଢି ବୋଲସନ୍। ଇ ବାଟେ ଖଟ୍ ମାନେ ବି ମିଲୁଛେ। ଖଟ୍ ମାନେ କେତେ ରେଟ୍ ଇଟା? 850 ଗୁଟେ କେ। କାଁ କହୁଛି ଇଟା? ଇଟା ଶିଶୁ, ଆଉ ସେଟା ଶିଶୁ କଲା, ସେଟା ବାମନ କଲା। ସବୁ ସମାନ ରେଟ୍ କେଁ? ଇଟା ଅତକା ରେଟ୍। କେତେ ଇଟା? ଇଟା 900 ଲେଖା। କେ କାଜଟା? ଇଟା ବାମନ କଲା। କେଉଁ ଜାଗା? କେତେ? ଚନା କେତେ? କେତେ ନେବ କହ? 1 କେଜି, କେଜି ନେବ, କେତେ ନେବ, ନେବ? କେଜି 30 ମାଗୁଛନ୍ ଇ ଦାଦା ମାନେ। କେତେ ମାଗିଲା? 35 ଟଙ୍କାକେ ମାଗଲେ। କେଜି 35 ଟଙ୍କାରେ ନଉଛନ୍। ଦେଖୁନ୍। କଲା? କୋବି? କୋବି 20। ଦିଅ, ଚନା କେଜି ଦିଅ। କେତେ ଆଜ୍ଞା? 20 ଟଙ୍କା। ହଁ, ଦିଅ, ଅଧା କେଜି ଦିଅ। ହଁ। କହ, ପସନ୍ଦ ହେଲା। ତା ଉଇଲ୍ ଶାଗ୍ କେତେ? ଉଇଲ୍ ଶାଗ୍ ଦୁଇ ପିଣାକେ 10। ଦୁଇ ପିଣାକେ 10। କେତେ କାଁ କର୍ମା ହୋ? ସବୁ ନେବେ 30 ଟଙ୍କା। ଇ ଉଇଲ୍ ଶାଗ୍ 5 ଟଙ୍କାକେ ଦୁଇ ବିଡ଼ା ନଉଛନ୍ ଇମାନେ। ଉଇଲ୍ ବିଡ଼ା ଇନା ଦେଖମା ରେଟ୍ କେନ୍ତା ଅଛି। ହଁ, ଭଲ୍ କେଁ? କେତେ? ଉଇଲ୍ କେତେ କରୁଛୁ? ହେଁ? ଯୋଉ ଟିକେ ସୁଟିଂ କର ରେ। ଦୁଇ ପେଣାକେ 10। ଦୁଇ ପେଣାକେ 10। ତିନ୍‌କେ 10 ହବା। ତିନ୍ ପେଣା ନାଇଁ ହେବା, ନୋ। ତ ପଲେଇ ଆସନା, ଛେଲି, ମେଣ୍ଢା, ଗାଇ ଗୋରୁ ସବୁ ଇନେ ମିଲୁଛନ୍। ଏଟା କେତେ ଟଙ୍କା ମାଗୁଛ? 7। 7। ଆର୍ ଆଜ୍ଞା, ଆପଣ କେତେ ବୋଲୁଛନ୍? 9। 9000। ଏଇଟା ଦେଶୀଟା କି କେନ୍ତା ଛେଲ୍? ମେଲଛା ଛେଲ୍। ତ ବିହା ସିଜନ୍ ହେଇଗଲାନ ତ ହେଥିର୍ଲାଗି ବେଶୀ ରେଟ୍ କହୁଛନ୍। ଯୋଉ ଆଗକେ ଦେଖମା, ସବୁଆଡ଼େ ଗର୍ରା, ମେଢ଼ି, ଛେଲ୍, ମେଲଛା ସବୁ ଅଛନ୍। ଦୁଇଟା 21, ଦୁଇଟା 21 କହୁଛନ୍ ଆଜ୍ଞା। କା ଦେଶୀଟା କାଏଁ? ମେଲଛା ହୋ, ଆର୍ କା ଏଟା ପେଠି କାଏଁ? କେତେ ପାଇଲେ ଦେବ ଆଜ୍ଞା? ତମେ କହବ ବୋଲେ କାନୁ ଭାଇ। ଏନିକେ ଆସିକରି ନିଜର ହିସାବେ ମୁଲା ଚୁଲା କରି କରି ବି ନେଇ ପାରବେ, 1500। ଆଗକେ ଯୋଉ ଛେଲ୍ ମାନେ ଘିନି କରି ରଖି ପକା ଦିନ। ଏନକେ ରସି ବି ମିଲସି। ତ ଏନେ ପଚରାମା କେନ୍ତା କେନ୍ତା ଦାମ କାମ ଯେ। 250 କହୁଛନ୍ ଗୁଟେକେ। ଖଟ୍ ଗନ୍ଥଲା ରସି। ଆଉ ଏଇଟା ମାନେ କେତେ ରେଟ୍ ଲେଖାନ ଆଜ୍ଞା? ଯେନ୍ଟା ଏଇଟା 10 ଲେଖା ବାବୁ। ଆଉ ଏଇଟା? ଏଇଟା ବି 10। ଆଉ ଏଇ ବଡ଼ ବଡ଼ଟା? ଏଇଟା 50 ଯିବା। 50। ଦୁଇଟା। ଆଉ ଏଇଟା? ଏଇଟା 160। 160। ଦେଖୁନ୍, ପାଖକେ ପଲେଇ ଆସଲାନ। ଏଇଟା କେତେ କାଣା ବୋଲଛ? 26,000। କେତେ କେତେ ମାଗଲେନ? 17-18 ମାଗୁଛନ୍। ଏଇଟା ଦେଶୀଟା? ଜର୍ସି। ଜର୍ସି। ଦୁଇଟାକେ 17 ମାଗୁଛନ୍। ତ ଏନକେ ଆସିକରି ରେଟ୍ ମୁଲେ ବି ପାରବେ ନିଜର ହିସାବେ। ହଁ। ଆଉ ନେବେ। ମାନେ ଗାଏ ବି ଅଛନ୍, ଆଜି ଟିକେ କମ୍ ଆନିଛନ୍ ବିକି। ତ ଏଇଟା କେତେ ଟଙ୍କା ବୋଲଛ? 20। 20,000। ଆଉ କେତେ କେତେ ମାଗଲେନ? ମାଗିଛନ୍ 18 କେତେ। 18 ମାଗିଛନ୍। ଦେଖ, ସିଂ ବି ଲାଲ ଲାଲ ହେଇଛେ। ମାଡ଼ ଲଗାସନ୍। ଏଇଟା ଛେଲ୍ ବନ୍ଧରାଟା କାଏଁ ଏଇଟା? ଏଇଟା କେତେ ରେଟ୍? 10 ଟଙ୍କା। ଆଉ ଏଇଟା ମାନେ ବଡ଼ ବଡ଼ଟା, ଏଇଟା ଗାଏ ବଲଦ? 25 ଟଙ୍କା, 30 ଟଙ୍କା। 25, 30। ଆଉ ଏଇ ରସି? ପେଣା 180। ପେଣା 180। ଏଇଟା କାଁ କରସନ୍ କି? ଖଟ୍ ଗନ୍ଥସନ୍। କଲରିଂଟା ମାନେ ଏଇଟା ମାନେ? 80 ଟଙ୍କା, ସେଇଟା 120। ଆଉ ଏଇଟା ମାନେ? 150। ତାପରେ ଯିମା ଚପଲ ଦୁକାନ ନିକେ। ସବୁ ଭେରାଇଟିର ଚପଲ ଇନେ ବି ମିଲସି। ତ ଦେଖୁନ୍। ତାର ତଲଟା, ତାର ତଲଟା। ତଲଟା, ତଲଟା। 7 ନମ୍ବର ଚପଲଟେ ଦେଖୁନ୍। 120 ଟଙ୍କା ବତଉଛନ୍। ବିହା ସିଜନର ଲାଗି ସବୁଆଡ଼େ ଭିଡ଼ ଅଛନ୍। ତ ଦେଖୁନ୍ କେନ୍ତା ଆସୁଛନ୍ ଯେ, ଏଇଟା ଗୁଟେ ବେଡ଼ି ପେୟାର ଘିନୁଛନ୍। କଲର, କଲର ବାଲା। ଏଇଟା ଚପଲ ଭଲ୍ ଲାଗଲା କାଏଁ ସେ, ତ ଚପଲ 120 କହୁଛନ୍। ଠିକ୍ ଜାଗା ଦେମା। ଦେମା। ନାଇଁ, ପୁରା ଫିକ୍ସ କାଏଁ? କିଏ କର? କେତେ? ସ୍ୟାଣ୍ଡେଲ ବି ମିଲୁଛେ, ସବୁ ପ୍ରକାର ଚପଲ। କମ୍ ଦାମରେ ବି ମିଲସି, ନିଜର ହିସାବେ ମୂଲ୍ୟ କରି ବି ଘିନି ପାରବେ, ଫିକ୍ସ ରେଟ୍ ବି ଅଛେ। ତ ଦେଖୁନ୍, ଗୁଟେ ଚପଲ ତ ପସନ୍ଦ ଆଇଛେ, 120 ରେଟ୍ ବତଉଛନ୍, କେତେକେ ଚପଲ ଘିନି କରି ଯାଉଁ ଗୁର୍ ପଚରାମା, ଗୁର୍ ବି ମିଲୁଛେ। ଆଉ ଏଇ ଗୁର୍ କେତେ ଅଡ଼ା ରେଟ୍ ଲଗଉଛ? 100। ଏଇ ଗୁର୍ ତମକୁ ଘିନବା କେତେ ପଡୁସି? ଟିନ୍ କେତେଟା ଘିନସ? ଘିନସ। କେତେ ଅଡ଼ା ଧରସି ଗୁଟେ ଟିନ୍‌ରେ? 16 ଅଡ଼ା। ପରେ ବାଟି ଚାରଟାକେ 10 ଟଙ୍କା ବୋଲଛନ୍। କେତେଟା ନେମା କି? ଆଠଟା ବାଟି। ଆଠଟା ବାଟି। ଆଠଟା ବାଟିକେ 20 ଟଙ୍କା। 20 ଟଙ୍କା। ବାଟେ ପଲ୍ହା ମାନେ ବି ଅଛେ। ଉଇଲ୍ ପଲ୍ହା। Mixture, special mixture. Mixture KG କେତେ? କେତେ? 100? କାଜୁ ବି ଅଛେ। ରୋଡ ସାଇଡରେ ଗୁଟେ ମୁଦି ଦୁକାନ ବି ଅଛେ। ହଳଦିଆ ପୋଖରାଜ ପଥର, ମକର ରାଶି ସକାଶେ ନୀଲମ ଏବଂ କାଲାହାକି ପଥର। ଇ ସାଇଡରେ ବିହା ଦୁକାନ ସାମାନ ମାନେ ଅଛେ, ଖଟ ପିଣା, ସବୁ ପ୍ରକାର ସେଜ୍, ଗଡରେଜ, ସବୁ ଭେରାଇଟି ମିଲୁଛେ। ଶସ୍ତା ସୁନ୍ଦର ବି ଅଛେ। ଇଲେକ୍ଟ୍ରିକ ସାମାନ ମାନେ ବି ଆଭେଲେବଲ। ପ୍ୟାଣ୍ଟ ସାର୍ଟ ଦୁକାନ। ଚାଟ୍ ଦୁକାନ। ଆଜ୍ଞା, ଭାଲିଆମୁଣ୍ଡା ଗାଁ ବଜାର। ଭିଡ଼ିଓ ଦେଖବେ ଲାଷ୍ଟ ତକ୍, ସ୍କିପ୍ ନି କରବେ, ଆଉ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରବେ, ଆଉ ସାଙ୍ଗମାନଙ୍କର ନେ ସେୟାର କରିଦେବେ। ରହୁଛେଁ, ନମସ୍କାର।